ନମସ୍କାର। କାଲି ଆମର ପ୍ରେସ ମିଟ୍ ପରେ ମାନ୍ୟବର ବିଧାୟକ ଗୁଟେ ମନ୍ତବ୍ୟ ଦେଇଛନ୍ ମୋର ପରିବାର ବିଷୟରେ ଏବଂ ମୋର ମା ବିଷୟରେ, ତାଙ୍କର କମ୍ପାନୀ ବିଷୟରେ, ମୋର ବାପାଙ୍କର ସତ୍ୟପାଠ ବିଷୟରେ ଅନେକ ଗୁଡାଏ କଥା କହିଛନ୍ ଏବଂ ତାରପରେ କହିଲେ ଯେ ମୁଇଁ କେବେ କେନ୍ସି ପରିବାର ବିଷୟରେ କିଛି ଖରାପ କଥା ନାଇଁ କହେ କହିକିନା। କିନ୍ତୁ ଆଜି ମୁଇଁ ସମଗ୍ର ଓଡ଼ିଶାବାସୀଙ୍କୁ ଏବଂ ଝାରସୁଗୁଡ଼ାବାସୀଙ୍କୁ କହେବାକେ ଚାହୁଁଛେ ଯେ ପର୍ସନାଲ ଆଟାକ୍ କରବାର, ପରିବାର ବିଷୟରେ ଖରାପ କଥା କହେବାର ଭାରତୀୟ ଜନତା ପାର୍ଟିର ପ୍ରତ୍ୟେକ ନେତାର ରକ୍ତରେ ଅଛେ। ଦ୍ୱିତୀୟ କଥା, ମା ମାନଙ୍କର ବିଷୟରେ ଖରାପ ମନ୍ତବ୍ୟ ଦେବା, ତାଙ୍କୁ ମାନେ ଦୁର୍ବ୍ୟବହାର କରବାର ଆଉ ଖରାପ କଥା ତାଙ୍କର ବିଷୟରେ କହେବାର, ଆମର ଯେନ୍ ଝାରସୁଗୁଡ଼ାର ବିଧାୟକ ଅଛନ୍, ତାଙ୍କର ଇ ସବୁ ମ୍ୟାଟରରେ ପର୍ସନାଲ ଏକ୍ସପିରିଏନ୍ସ ଟିକେ ବେଶୀ ଅଛେ, ଏଇଟା ସମଗ୍ର ଝାରସୁଗୁଡ଼ାବାସୀ ଜାଣିଛନ୍। ମୁଇଁ ଆଜି ତାଙ୍କୁ କହେବାକେ ଚାହୁଁଛେ, ଯେନ୍ ସତ୍ୟପାଠ ଆପଣ ଦେଖେଇ କରି ମୋର ବିଷୟରେ ଖରାପ କଥା କହୁଛନ୍, ଯେନ୍ ମୋର ବାପାଙ୍କର ବିଷୟରେ ଯେନ୍ ସତ୍ୟପାଠ ଦେଖେଇ କରି କହୁଛନ୍, ମୁଇଁ ଆପଣଙ୍କୁ ଆଜି ବତାବାକେ ଚାହୁଁଛେ ଯେ ଯେତେବେଳେ ଆମେ ଇଲେକ୍ସନ ଲଢସୁଁ, ଆମେ ସତ୍ୟପାଠରେ ସବୁ କଥା ଖୋଲାଖୋଲି ହେଇକିନା ରଖସୁଁ ଏବଂ ଇ ସତ୍ୟପାଠ ଯେନ୍ ଆପଣ ଦେଖଉଛନ୍, ଏଇଟା ଅନଲାଇନ ପୋର୍ଟାଲରେ ସମସ୍ତଙ୍କର ସାମ୍ନାରେ ଅଛି। କିନ୍ତୁ ଆପଣଙ୍କର କେସରେ ଅନେକ ଗୁଡାଏ ଜିନିଷ ଆପଣ ସତ୍ୟପାଠରେ ଲୁଚେଇଛନ୍, ଯେନ୍ଟା କି ବହୁତ ଜଲ୍ଦି ଝାରସୁଗୁଡ଼ାବାସୀଙ୍କର ସାମ୍ନାରେ ପ୍ରୁଫ ବି ହେଇଯିବା। ମୁଇଁ ଆଜି ତାଙ୍କୁ କିଛି ପ୍ରଶ୍ନ ପଚାରବାକେ ଚାହୁଁଛେ ଯେ ଆପଣ ବାର ବାର ମୋର ସତ୍ୟପାଠକେ ଦେଖେଇକିନା ମତେ କ୍ୱେଶ୍ଚିନ୍ କରୁଛନ୍, ମୋର ପରିବାରକେ ଆକ୍ଷେପ କରୁଛନ୍, କିନ୍ତୁ ଆଜି ଆପଣ ଉତ୍ତର ଦଉନ୍ ଝାରସୁଗୁଡ଼ାବାସୀଙ୍କୁ। NH 49ରେ ଯେତେ ଟ୍ରାନ୍ସପୋର୍ଟର ମାନେ ଆଶ୍ ପକେଇଛନ୍, କାଣା ଆପଣ ସେଥିରେ ଆପଣଙ୍କର ଭିତରେ ପଇସା ନାଇଁନ? ଆଜି ଝାରସୁଗୁଡ଼ାବାସୀ ଆପଣଙ୍କୁ ଉତ୍ତର ମାଗୁଛନ୍। NH 49ରେ ଯେତେ ଟ୍ରାନ୍ସପୋର୍ଟର ମାନଙ୍କର ନାଁ ମୁଇଁ ଗତ ପ୍ରେସ ମିଟ୍ରେ ଧରିଛେ, କାଣା ସେଟା ଆପଣଙ୍କର ଲୋକ ନୁହନ୍? କାଣା ଆପଣ ଟନ୍ ହିସାବରେ ମାସିକିଆ ସେଇ ଟ୍ରାନ୍ସପୋର୍ଟର ଏବଂ ସେଇ ଆଶ୍ ବିଜନେସରୁ ଆପଣ ପଇସା ନାଇଁ ନେବାର? ସବୁଥିରୁ ବଡ କଥା ତ ଇଟା ଏ, ବର୍ଷେ ଆଗରୁ ଯେନ୍ ବ୍ୟକ୍ତି ଆଶ୍‌କେ ଏତେ ବିରୋଧ କରୁଥିଲେ, ଆଜି ବିଧାୟକ ହେଲା ପରେ ସେହି ବ୍ୟକ୍ତି ଆଶ୍ ବିଜନେସରେ ଢୁକିକରି ଟନ୍ ହିସାବରେ ପଇସା ନଉଛନ୍। ଆଉ ଆଜି ଯେତେବେଳେ ଗାଁ ଲୋକ ତାଙ୍କରି ଟ୍ରାନ୍ସପୋର୍ଟର ଯେନ୍ ଆଶ୍ ପକେଇଛନ୍, ସେଥିରେ କ୍ଷତିଗ୍ରସ୍ତ ହେଇଛନ୍, ସେ ତାଙ୍କର ଭୁଲକେ ସ୍ୱୀକାର ନାଇଁ କରବାର। ଝାରସୁଗୁଡ଼ାବାସୀ ଜାଣି ସାରିଲେନ ଯେ ଆପଣ କେନ୍ ହିସାବରେ ତାଙ୍କୁ ଠକୁଛନ୍। ଆଜି NH 49ର ଜରିଆରେ ଯେନ୍ ଯେନ୍ ଜମି କ୍ଷତିଗ୍ରସ୍ତ ହେଇଛେ, ଯେନ୍ ଯେନ୍ ଲୋକ ଆଜି ନୁକସାନ ଭୋଗୁଛନ୍, ତାର ଦାୟୀ କେବଳ ଆପଣ, ତାର ଦାୟୀ ଜିଲ୍ଲା ପ୍ରଶାସନ। ଏବଂ ମୁଇଁ ଅନୁରୋଧ କରୁଛେ ଆପଣଙ୍କୁ ଯେ ଆପଣ ଦୋଷ ଦେବାରନୁ ଛାଡିକିନା କେନ୍ତା କରି ଆପଣ ଇ ଲୋକମାନଙ୍କୁ କ୍ଷତିଗ୍ରସ୍ତରେ ଡବଲ ପଇସା ତାଙ୍କୁ ଦେଇପାରବେ, କେନ୍ତା ତାଙ୍କର ନୁକସାନକେ ଭରପାଇ କରିପାରବେ, ତାକେ ଯଦି ଆପଣ ଜଲ୍ଦି କରବେ, ସେଟା ଝାରସୁଗୁଡ଼ାବାସୀ ବୋଧେ ସେଥିରେ ଟିକେ ଆପଣଙ୍କୁ ବେଶୀ ସହମତି ଦେବେ। ମାନେ ମୁଇଁ ତ ଭାବୁଛେ ଯେ ଯେନ୍ ବ୍ୟକ୍ତି ବର୍ଷେ ଆଗରୁ କହୁଥିଲା ଯେ ଆଶ୍‌ରେ ବେମାରୀ ହଉଛେ, ଆଶ୍‌ରେ କିଡନୀ ବେମାରୀ ହଉଛେ, ସ୍କିନ୍ ବେମାରୀ ହଉଛେ, ଆଜି ସେ ବ୍ୟକ୍ତି କହୁଛେ ଯେ ଗାଇଡଲାଇନ ଅନୁସାରେ ଆଶ୍ ପଡଲେ ଚଲବା। ତ ମୋର ଆଜି ଆପଣଙ୍କୁ ପ୍ରଶ୍ନ ଅଛେ, ଗାଇଡଲାଇନ ହିସାବରେ ଯଦି ଆଶ୍ ପକା ହେଲା ଆଉ ସେଟା ଯଦି ଲୋକଙ୍କର କ୍ଷେତ ଜମିକେ ଗଲା, ଲୋକଙ୍କର ଦେହ ଖରାପ ହେଲା, ଲୋକଙ୍କର ନୁକସାନ ହେଲା, ବେଲେ ସେ ଗାଇଡଲାଇନ କାଣା ଠିକ ହେ? ଇ ଉତ୍ତର ଝାରସୁଗୁଡ଼ାବାସୀ ଦେବେ। ଆପଣ କେତେ ଠକୁଛନ୍ ଆଉ କାଣା କରୁଛନ୍, ଲୋକ ଜାଣି ସାରିଲେନ, ଆଉ ଆପଣ ଏତ୍କି ଭୋଲା ନାଇଁ ବନୁନ୍। ନମସ୍କାର। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି। ସମ୍ବଲପୁରୀ।